ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା ଅଛି ଆପଣମାନେ ବି ଭଲ୍ ହେଇକରି ଥିବେ। ତ ଏବେ ସକାଲୁ ବାଜୁଛେ 5:30, ନାଇଁ ବାଜବା ତାହେଲେ, 4 ମିନିଟ୍ ବାକି ଅଛି। ଆରୁ ମୁଇଁ ଏଇଟା ଆଇସି ଭିଡ଼ିଓ ଅପଲୋଡ଼ କରି। ଆରୁ କାଲି ଯେନ୍ ବର୍ଷା ହେଇଛେ, ମାନେ ନେକ୍ସଟ ଲେଭେଲ୍। ଏନ୍ତା ବର୍ଷା ହେଇଛେ ଯେ ପୁରା ସେ ଢୁଲି ମାନେ ପୁରା ଭର୍ତ୍ତି ଭର୍ତ୍ତି ହେଇଯାଇଛେ। ଆର୍ ତାର୍ ସାଙ୍ଗେ ସାଙ୍ଗେ ବେଙ୍ଗ ମାନେ ବି କେଁ କଟର୍ କେଁ କଟର୍ କରି କାନ୍ଦୁଛନ୍। କାଲି ଆମେ ଭିଜି ଭିଜି ଆସ୍ନୁ ବୋଲି ଆସ୍ନୁ, ଯଦି ନାଇଁ ଆସିଥିଲେ କିନି, ପଲଙ୍ଗ ଦେଖି ଯାଇଥିନୁ ଯେ, ନାଇଁ ଆସିଥିଲେ କିନି, ନାଇଁ ବି ଆସି ପାରିଥିତୁ, ଇଛନ୍ ଯାଇକରି ଆସିଥିତୁ। ବହୁତ ବର୍ଷା ହେଇଛେ ପୁରା, ଫିର୍ ବି ମେଘୁଆ ପାଗ ହେଇଛେ ତାକେ, ଆରୁ ଢୁଲି ମାନେ ପୁରା ଭର୍ତ୍ତି ଭର୍ତ୍ତି ହେଇଯାଇଛେ ପାଏନ୍। ଆର୍ ଦେଖ, ବାଦଲର ପାଗ ଦେଖ। କାଲି ଯେନ୍ ବର୍ଷିଛେ କିନି, ଆମର୍ ଆଡବେଷ୍ଟର ଘର୍ ବୋଲିକରି ଆମେ ବଚିଛୁଁ। ଯଦି ଛାଇନ୍ ଘର୍ ହେଇଥିଲେ କିନି, ଇନ ସେନ ଖାଲି ଖୁରିକିନା ଦେଇ ଦେଇ ହିଁ ଆମର୍ ରାତି ପାଇଯାଇଥିତା। ଏଇ ଢୁଲିରେ ଫଟେ ପାଏନ୍ ନାଇଁ ଥିଲା, ପୁରା ଭର୍ତ୍ତି ହେଇଯାଇଛେ ଢୁଲିରେ ପାଏନ୍ ଦେଖ। ଇନ ବି ଦେଖ, ଭର୍ତ୍ତି ଭର୍ତ୍ତି ହେଇଯାଇଛେ ଦେଖ ପାଏନ୍। Hey friends, I am back. ବହୁତଟେ ବର୍ଷା ହଉଛେ ଆରୁ ଜଷ୍ଟ ଏବେ ଟିକେ ଝିଝିମେଇଛେ ବୋଲିକି ମୁଇଁ ଭାବଲି, ଚାଲ ଭିଡ଼ିଓ ଟିକେ ଷ୍ଟାର୍ଟ କରିଦେସି ବୋଲି। ଆର୍ ଘରେ ତ ହେନ୍ତା ବି ଲାଇଟ୍ ହିଁ ନାଇଁ ନା। ତ ବର୍ଷା ଯେତେ ହଉଛେ, କାଣା ଅଛରା ଅଛରା କରି ରୁକୁଛେ ପାଏନ୍, ଜାନିଛ, ବିଲକୁଲ ବନ୍ଦ ନାଇଁ ହେବାର୍। ଏବେ ଟିକେ ଝିଝିମେଇଛେ, ଏବେ ରନ୍ଧାବଢ଼ା ଟିକେ ଷ୍ଟାର୍ଟ କରସି। ଚାଉଲ୍ ବସେଇ ଦେଇଛେଁ ବୋଲ ତ, ପାଏନ୍ ଧୁଇ, ଛୁଆକେ ସେ ଚାଉଲ୍ ଧୁଇ ଆସି ପାରବ ବେଲେ ତ, ସେ ଚାଉଲ୍ ଧୁଇ ଆସି ପାରବ ବେଲେ ତ ରାନ୍ଧବ କିନି, ହେତିର୍ ଲାଗି ପାଏନ୍ ଝୋ ଝୋ ମାରୁଥିଲା କିନି, ତ ନାଇଁ ବସେଇଥିଲି। ଏବେ 10 ବାଜଲା, ତାପରେ ଦେଖିଲି ଯେ ପାଏନ୍ ଟିକେ ଛିଚମାଲା, ଛିଚମାଲା, ଚାଉଲ୍ ଟିକେ ଧୁଇଲା, ହେଟା ବସେଇଦେଲି। ଏବେ 10:30 ହେଲାନା, ଆରୁ ସବୁଦିନ ଗୁଟେ ପ୍ରଶ୍ନ, କାଣା ରାନ୍ଧମି? ଆରୁ ଆଜି ମୁଇଁ ଭାବୁଛେଁ ମୁନଗା ଶାଗ୍ ଟିକେ ରାନ୍ଧମି, ଆଲୁ ଟିକେ ଭାଜ୍ମି, ଆରୁ ଦାଲ୍ ଟିକେ ବନାମି ବୋଲିକରି। ଗରମ ଗରମ ବର୍ଷା ପାଗରେ କିନି ମତେ ଦୁଇଟା ଜିନିଷ୍ ଦରକାର, ଆଲୁ ଭଜା ନା ମଟନ୍, ବାକି କିଛି ନାଇଁ। ସୋ ଫ୍ରେଣ୍ଡସ୍, ଆପଣମାନେ ଯଦି ମୋର ଭିଡ଼ିଓକେ ପହଲା କରି ଦେଖୁଛନ୍, ତାହେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବେ। ଆର୍ ଯଦି ଆଗରୁ ବି ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ତ ସବସ୍କ୍ରାଇବ୍ କରିଦିଅନ୍। ଯେନ୍ମାନେ ବି ସବସ୍କ୍ରାଇବ୍ କରିଦେଇଛନ୍, ସେମାନଙ୍କୁ ଦିଲ୍ ସେ ଧନ୍ୟବାଦ। ଆରୁ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, କମେଣ୍ଟ କରି କରି ବତାବେ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗ୍ସି। ଆରୁ ଲାଇକ୍ ଟେ ବି କରିଦେବେ, କଞ୍ଜୁସି ନାଇଁ କରବେ, ଲାଇକ୍ ନାଇଁ ହେଲେ ଡିସଲାଇକ୍ ବି କରିଦେବେ, ଚଲବା। ଲେକିନ୍ ଦେଖୁଛନ୍, ସେଟା ହିଁ ବହୁତ ବଡ଼ କଥା ମତେ। ଆରୁ ଚାଲ, ମୁନଗା ଶାଗ୍ ଟିକେ ତୁଲମା। ଗଛକେ ତ ନାଇଁ ଚଘେଁ, ସିଢ଼ି ଅଛେ, ନାଇଁ ଚଘେଁ ଗଛକେ। ଲାଇଟ୍ ଆନସେ ତୁଲମି। ଫିର୍ ଗୁଣିଆ ଟିକେ ଟିକେ ଗଲାନା, ଫିର୍ ରୋଝ ରୋଝ ପାଏନ୍ ମାରଲେ ଫିର୍ ହେଲା। ଶାଗ୍ ଟିକେ ତୁଲି ପକାସି ଆଘ, ପଛେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଇନ ଦେଖନ୍, ମୁଇଁ ମୁନଗା ଡାଲ୍ ତୁଲୁଛେଁ। ଆରୁ କିନି ମୁନଗା ଡାଲ୍କେ ଯେତେବେଲେ ତୁଲଲେ କିନି ସେ ଗଛର୍ ପାଏନ୍ ପୁରା ରୁକି ଯିବା, ଝୋ କରିଛେ କିନି ପୁରା ମାନେ ଭିଜି ଯିବ ଏନ୍ତା ବତରେ, ମାନେ ଭୁରି ପଡ଼ିଛେ କିନି, ତ ସେଥିର୍ଲାଗି ଡାଲ୍ ପତରରେ ସବୁ ତ ସେ ପାଏନ୍ ଥିସି। ତ ଯେତେବେଲେ ଧୁନକି ହେସି ପତର୍, ତ ସେତେବେଲେ ପାଏନ୍ ଫେର୍ ଝୋ କରି ପଡ଼ସି କିନି, ଏକା ସାଙ୍ଗେ ପୁରା ରୁକି ହେଇଯାଏସି। ତ କାହିଁକି କିନି, ଭିଜି ଯିବ ଏନ୍ତା, ପୁରା ଟିକେ ଧୁନକି ହେଇଗଲେ ପୁରା ରୁକି ହେଇଯାଉଥିଲା। ତ ଅଷାଢ଼ ମାସର୍ ଦିନେ କିନି ଆରୁ ଶୀତ୍ ମାସର୍ ଦିନେ ଏନ୍ତା ମୁନଗା ଶାଗ୍ ଟିକେ ଖାଇବାର୍ କଥା, ଯେନୁ କି ଖାଁସି ସର୍ଦି ଟିକେ ନାଇଁ ହୁଏ ବଲ ତ। ବେଲେ ମୁନଗା ଡାଲ୍ରେ କିନି ସେଇ ଔଷଧୀୟ ଗୁଣ୍ ଥିସି କିନି, ସେଥିର୍ ଲାଗି ବର୍ଷା ଦିନ, ଥଣ୍ଡା ଦିନ ଏନ୍ତା ଟିକେ ମୁନଗା ଡାଲ୍ ଖାଇଲେ କିନି ଖାଁସି ସର୍ଦି ଟିକେ ନାଇଁ ହୁଏ ବୋଲିକରି କହେସନ୍। ତ ଇନ ସେଥିର୍ ଲାଗି ମୁଇଁ ରାନ୍ଧସି ବୋଲି ଭାବଲି। ଆରୁ ଦେଖ, ବର୍ଷା ଦିନ ଫେର୍ ଦାଏଲ୍ ଟିକେ ରାନ୍ଧବ ବେଲେ କିନି ତାର୍ ସାଙ୍ଗେ କିଛି ନା କିଛି ରାନ୍ଧବାକେ ଜରୁରୀ ଥିସି। ଆର୍ ଜାନିଛନ୍ ତ, ସବୁ ଗୃହିଣୀ ମାନଙ୍କର ଗୁଟେ ହିଁ ଟେନସନ୍ ଥିସି ଯେ ସକାଲ୍ ବେଲା କାଣା ରାନ୍ଧମି, ରାତିର୍ ଖାନା ନାଇଁ ସରୁ ସରୁ ସକାଲର୍ କାଣା ରାନ୍ଧମି ବୋଲିକରି କିନି ସେଟା ଗୁଟେ ଚିନ୍ତା ରହିଯାଇଥିସି। ଆର୍ ବର୍ଷା ଦିନ ତ ମେନ୍ କରି କାଣା ରାନ୍ଧମି ବୋଲିକରି। ତ ମତେ ତ ଯେବେ ବର୍ଷା ହେସି କିନି ମଟନ୍ ମନ୍ ଲାଗ୍ସି, ଲେକିନ୍ ମଟନ୍ ତ ମିଲେ ନାଇଁ। ଯେନ୍ କଷି ଖାନାରଟା ହେତେ ମତେ, ଆମର୍ ଇ ସାଇଡ଼୍ର କଷି ଖାନାରଟା ମତେ ପସନ୍ଦ ନାଇଁ ବୋଲ ତ, ଆରୁ ଭଲ୍ ବି ନାଇଁ ଲାଗେ ମତେ। କଷି ଖାନାର ଖାଏସି, ନାଇଁ ଖାଏଁ ବୋଲି ନାଇଁ ସେ, ଲେକିନ୍ ଆମର୍ ଇ ସାଇଡ଼୍ରଟା ମତେ ଭଲ୍ ନାଇଁ ଲାଗେ, ତ ଆମେ କେବେ ନାଇଁ ଆନୁ। ତ ସେଟା ଆରୁ ଜଣେ ମତେ ପଚରେଇଥିଲେ ଯେ ଦିଦି, ତମେ ଯେନ୍ ପଲଙ୍ଗ ମାନେ ଘିନୁଛ, ତ ଯୌତୁକ ନାଇଁ ଆନି କେଁ ବାପା ଘରନୁ ବୋଲିକରି। ତ ଏଟା କିନି ଦେଖ, ମୁଇଁ ଧୁନକି ଧୁନକି ଦଉଥିନି ଆର୍ କିନି ପାଏନ୍ ପଡୁଥିଲା ଯେ ଭଲ୍ ଲାଗୁଥିଲା। ମୁଇଁ ନେହେଲା କାମ୍ ମାନେ କରସି, ହେଲା କାମ୍ ତ କେବେ ନାଇଁ, ନେହେଲା କାମ୍ କରସି ମୁଇଁ, ଜାନିଛନ୍ ତ। ପୁରା ଛୋଟ୍ ଲୋକରୁ ବି ଛୋଟ୍ ଲୋକ୍ ଅଛେଁ ତାଲେ ମୁଇଁ। ଦୁଇଟା ଛୁଆ ହେଲା ପରେ ବି ଛୋଟ୍ ଅଛେଁ ତାଲେ। ଯେନ୍ ହରକତ୍ ମାନେ କରସି କିନି, ସେଥିର୍ ଲାଗି ସମସ୍ତେ କହେସନ୍, ଯେନ୍ ଭଲ୍ କହେସି ତ ଭଲ୍ କହେସି ବୋଲେ ତ ଛୋଟ୍ ଲୋକ୍ ବାଗି ହରକତ୍ କରୁଛୁ ବୋଲିକରି, ଆରୁ ଯେନ୍ ଖରାପ୍ କହେସି ସେମାନେ ଛାଡ଼ନ୍, ସେଟା ସେମାନକେ ସୋର୍ ହିଁ ନାଇଁ କରବାର୍ କଥା କହନ୍। ନାଇଁ କରନୁ ମା, ଭଏସ୍ ଓଭର୍ ଦଉଛେଁ। ମୋର୍ ଅଂଶିକା କିନି ଯେତେ ବଦମାସ୍ ଯେ ମୋର୍ ଟୁଣ୍ କେ ବନ୍ଦ କରିଦଉଛେ, କଥା ନାଇଁ ହ ବୋଲିକରି। ସେ ବହୁତଟେ ବଦମାସ୍ ଆଏଜ୍ ବୋଲି ନାଇଁ, ସେ ଜନମ୍ ହେଲା ଦିନୁ ହିଁ ବଦମାସ୍ ଅଛେ। ଆରୁ କାଣା ଟେ କହୁଥିଲି ତ? ଯେନ୍ ଯେନ୍ ବି ନାଇଁ ଜାନବାର୍ କିନି ମୁଇଁ କହିଦଉଛେଁ, ଆମର୍ ଲଭ୍ ମ୍ୟାରେଜ୍ ହେଇଥିଲା। ତ ସେଥିର୍ଲାଗି ଆମର୍ ଘରେ ଗୁଟେ କାଷ୍ଟ ଏଖା, ଦେବ୍ ଘରେ ଆର୍ ଆମ ଘରେ ଗୁଟେ କାଷ୍ଟ ଏଖା। ଆଗେ ଆନା ଜାନା ବି ହଉଥିନୁ, ଏମାନେ ସବୁ ଆନା ଜାନା ବି ହଉଥିଲେ। ଯେବେଠାରୁ ମୁଇଁ ଆସ୍ଲି କିନି ଏବେଠାରୁ ଆନା ଜାନା ନାଇଁ ହେବାର୍। ଲୋକ୍ ବାକ୍ ହିସାବରେ ବୋଲ ତ ଲୋକ୍ ବାକ୍ ହେ। ଦେବ୍ର ତାକର୍ ମାମୁଁ ଘର୍ ଆରୁ ମୋର୍ ଯେ ନାନା ଘର୍ ନାଇଁ କେଁ, ସେ ଗୁଟେ ଘରରେ ହିଁ ବିହା କରିଥିଲେ, ତ ସେଥିର୍ଲାଗି ଲୋକ୍ ବାକ୍ ହେଇକରି ଥିନୁ। ଲେକିନ୍ ଯେବେଠାରୁ ମୁଇଁ ଆସ୍ନି କିନି ଭାଗି, ସେବେଠାରୁ ଆର୍ ଲୋକ୍ ବାକ୍ ନାଇଁ ନା, ଏବେ ଖାଲି ଶତ୍ରୁତା ଅଛେ। ତ କ୍ୟାଁ କରବ କହ, ଲଭ୍ ହେଇ ହେଇ ହେଇଗଲା, କାଣା ସବୁ ସେଟା ସିଚୁଏସନ୍ ଥିଲା, ସେଟା ଅଲଗ୍ କଥା। ତ ପଲେଇ ଆସ୍ଲି, ପଲେଇ ଆସ୍ଲା ପରେ ଆମର୍ ଘରେ ଆରୁ ଇ ଘରେ ନାଇଁ ପଟନ୍, ଲେକିନ୍ କାଷ୍ଟ ଗୁଟେ ଆରୁ ବଂଶ ଅଲଗା ଅଲଗା, ଆରୁ ହେନ୍ତା କୁଟୁମ୍ ଘର୍ ଏଖା, ଯାହା ଘରକେ ବି ଦେଇଥିଲେ କୁଟୁମ୍ ପିଲା ଲାଗି ହିଁ ଦେଇଥିତେ ମତେ। ତ ଲଭ୍ ମ୍ୟାରେଜ୍ ହେଇଛେ ବୋଲିକରି ଆମର୍ ଘରେ ନାଇଁ ଆସ୍ବାର୍। ଯଦି ଆସିଥିଲେ ତ ଡାଇନିଂ, ଡ୍ରେସିଂ, ସୋଫା ସେଟ୍, ପଲଙ୍ଗ, ଗଦି ଫଦି ଯେତେ ଅଛେ ସବୁ ତ ଦେଇଥିତେ ଏଖା, ଏତ୍କି ସାରା ଜିନିଷ୍ ବି ମିଲିଥିତା। ଲେକିନ୍ ସେ ଜିନିଷ୍ ଉପରେ ଧ୍ୟାନ୍ ନାଇଁ ନା। ଏବେ ଯାଣା ହେବା ଆପଣମାନଙ୍କର୍ କୃପାରୁ, ଆପଣମାନଙ୍କର୍ ଲାଗି ବୋଲିକରି। ଆପଣମାନେ ଯଦି ମତେ ଏନ୍ତା ସପୋର୍ଟ କରୁଥିବେ ବୋଲେ, ମାସେରେ ଗୁଟେ ନାଇଁ ହେଲେ ବି ବର୍ଷେରେ ଗୁଟେ ବି ମୁଇଁ ଘିନି ପାରମି। ଆରୁ ଦେବ୍ର ବି ଏବେ ବିଜନେସ୍ ଟିକେ ବଢ଼ଉଛନ୍। ଆଗ ଆମକେ ଘର୍ ଚଲନି ଭଏର୍ ପଇସା ହଉଥିଲା, ଲେକିନ୍ ଏବେ ବିଜନେସ୍ ଟିକେ ଯଦି ବଢ଼ିଯିବା କିନି ଆମର୍ ଦୁଇ ପଇସା ରଖି ବି ପାରମୁ ଆମର୍ ଘର୍ ଲାଗି, ଯେତେବେଲେ ଆମେ ଘର୍ ବନାମୁ କିନି ସେତେବେଲେ। ତ ଜଣେ ମତେ କହୁ ବି ଥିଲେ ଯେ ଦିଦି, ତମେ ଘର୍ ବନାବ କେଁ, ଘର୍ ବନାଲା ପରେ ପଲଙ୍ଗ ଆନୁଥିଲ କେଁ, ଆଗରୁ କେନ୍ତା ଆନୁଛ ବୋଲିକରି। ତ ଦେଖ, ଆଗରୁ ଆମେ ଏଥିର୍ ଲାଗି ଆନୁଛୁଁ, ଦେଖ, ପଇସା ଯେ ସେତେବେଲେ ନାଇଁ ଥିଲା, ତେବେ ଯେତେବେଲେ ପଇସା ହେଲା କିନି, ତ ମୁଇଁ ଭାବଲି ଗୁଟେ ଗୁଟେ ଜିନିଷ୍ କରି ଘିନି ପକାସି। ଗୁଟେ ଗୁଟେ ଜିନିଷ୍ କରି ଯଦି ମୁଇଁ ଘିନି ପକାମି ବେଲେ, ଯେତେବେଲେ ଆମେ ଘର୍ ବନାମୁ, ତୁରନ୍ତ ପଇସା ନାଇଁ ହୁଏ ନା। ଘର୍ ବନାଲେ ତ ଜାନିଛନ୍, ସବୁ ପଇସା ସରି ଯାଏସି ବୋଲେ ଚଲେ, ଲାଖ୍ ଉଧାର୍ ହେଇଯାଏସି ଘର୍ ବନାବାରେ। ତ ଲାଖ୍ ଉଧାର୍ କାଏଁ ଯେ ହେବା, ଆରୁ କାଏଁ ଯେ ଇ କରୁଥିମୁ, ପଇସା ଆରାମସେ ଘର୍ ବନାମୁ। ଇଛନ୍ ଗୁଟେ ଗୁଟେ ଜିନିଷ୍ କରି ଘିନି ଘିନି କରି ଘରେ ଯଦି ଆମେ ଭରି ଦେଇଥିମୁ, ଯେତେବେଲେ ଘର୍ ବନାମୁ, ସିଧା ନେଇକରି ସେନ ଡେକୋରେଟ୍ କରି ପକାମୁ ସେ ଜିନିଷ୍ ପତର୍କେ। ଏନ୍ତା ଭାବିକରି ଘିନୁଛୁଁ ଇଛନ୍। ଆରୁ ଅତି ଜରୁରୀ ଥିଲା ଆମର୍ ଲାଗି ଖଟ୍ ଗୁଟେ, ସରି, ପଲଙ୍ଗ ଗୁଟେ। ତ ସେଟା ଆରୁ ଗୁଟେ ଜିନିଷ୍ ବି ଜରୁରୀ ଅଛେ ତାହେଲେ ଆମର୍ ଲାଗି ଭଲ୍ ଗାଡ଼ିଟେ। ସେଟା ହେଲା ପରେ ଆମେ ଯେନ୍ଟା ବି ପଇସା ହେବା କିନି, ସେ ପଇସାରେ ସୁନା ଘିନି ଘିନି ରଖ୍ମୁ। ଆରୁ ପୁରା ମୁଇଁ ଇଟା ଆମର୍ ପ୍ଲାନିଂ ଅଛେ, ସେ ପଇସାକେ ଆମେ, ସେ ସୁନାକେ ଆମେ ଗହନା କରୁଁ କି ବିକୁଁ, ସେ ପଇସାରେ ସୁନା ଘିନିକି ରଖିଥିମୁ। ଆର୍ ପରେ ଯେତେବେଲେ ଆମକେ ଜାଗା ଟିକେ ମିଲବା, ସେତେବେଲେ ଆମେ ଘର୍ ବନେଇ ପକାମୁ। ଆରୁ ସେ ସୁନାକେ ବିକି ବି ଦେମୁ କି ବନ୍ଧା ବି କରିଦେମୁ ବୋଲେ ତ, ଲେକିନ୍ ସୁନା ଘିନି ଘିନି ଏନ୍ତା ରଖିଥିମୁ। ତ ଇଟା ଆମର୍ ଘରର୍, ମୋର୍ ନିଜର୍ ପ୍ଲାନିଂ ଅଛେ। ଆର୍ ଆଗକେ କାଣା ହେବା ଯେ ଭଗବାନ ଉପରେ ରହେଲା, ଆପଣମାନଙ୍କର ଉପରେ ରହେଲା। ତ ଫ୍ରେଣ୍ଡସ୍, ଇନ ଦେଖନ୍, ଗୁଟେ ସାଇଡ୍କେ ମୁଇଁ ଆଲୁ ଭାଜି ଦଉଛେଁ। ଆରୁ ବଡ଼ ବଡ଼ କରି ଆଲୁ ନାଇଁ ଭାଜିଲେ କିନି ମୋର୍ ଆୟୁକେ ଭଲ୍ ନାଇଁ ଲାଗେ, ଛୋଟ୍ ଛୋଟ୍ କରି ଭାଜିଲେ। ଆର୍ ଅଂଶିକା ତ ଆଲୁ ଭଜା, ଆଲୁ ଶାଗ୍ ହେଇଥିଲେ ହେଲା, ସେ ଜାଣା ଯେନ୍ତା ଥିଲେ ବି ସେ ଖାଇସି। ତ ଇନ ପିଆଜକେ ଟିକେ ଲାଲ୍ କରି ଭାଜିଦେନି, ମିର୍ଚା ଟିକେ, ପିଆଜ ଟିକେ ଦେଇଥିନି, ସେନ ପାତଲ୍ ଘଣ୍ଟା ଦେଲି। ଆରୁ ମୁନଗା ଶାଗ୍ରେ ହେନ୍ତା ବି ବେଶୀ କରି ପାତଲ୍ ଘଣ୍ଟା ନାଇଁ ଦିଅନ୍, ଆମେ ବି ଆଗ ନାଇଁ ଦଉଥିଲୁ, ଲେକିନ୍ ଥରେ କିନି ପାତଲ୍ ଘଣ୍ଟା ଖୁବ୍ ଟେ ଥିଲା, ତ ଏତେ ଟେ ଅଛି ପାତଲ୍ ଘଣ୍ଟା, ଖଣିଆ ଖଣିଆ ହେଲାଟା, ପାତଲ୍ ଘଣ୍ଟା ଚଟନି କରବ ବୋଲି କହିଥିଲେ। ତ ମୁଇଁ ଭାବଲି ଚାଲ ମୁନଗା ଶାଗ୍ରେ ଟିକେ ଦେଇ ଦେଖ୍ସି କେନ୍ତା ଲାଗ୍ବା ବୋଲିକରି। ତ ମୁନଗା ଶାଗ୍ରେ ଦେଲି, ଭଲ୍ ଲାଗଲା। ସେବେଠାନୁ ଆମେ ପାତଲ୍ ଘଣ୍ଟା ଦେଇକରି ମୁନଗା ଶାଗ୍କେ ରାନ୍ଧସୁଁ। ଆଗ ନାଇଁ ରାନ୍ଧୁଥିଲୁ, ଏନ୍ତା ବସ୍ ଖଡୁଥିଲୁ। ତ ଇନ ଆଲୁରେ ମସଲା ଟିକେ ଦେଇକରି, ବଟା ମସଲା ଦେଇକରି ଭାଜିଲେ କିନି ଭଲ୍ ଲାଗ୍ସି ଆଲୁ ଭଜା। ଆରୁ ଗୁଣ୍ଡ ମସଲା ଦେଲେ ହେତ୍କି ମତେ ଭଲ୍ ନାଇଁ ଲାଗେ, ହେଇ ଠିକ୍ ଠାକ୍ ଲାଗ୍ସି। ତ ସେଟା ଆରୁ ପାତଲ୍ଘଣ୍ଟା ବିଲ୍ଲା ପରେ ଇନ ଶାଗ୍ ଦେଇଦେଲି, ଆର୍ ତଲେ ଯେନ୍ଟା ପଡ଼ିଥିଲା ସେଟାକେ ଫିକିଦେଲି ବୋଲ ତ, ଫେର୍ ନାଇଁ ଭାବବେ ଯେ ହେନ ଦେଇଦେଲା, ନାଇଁ ସେ ଫିକିଦେନି। ହେନ ଗ୍ୟାସ୍ ଅବସ୍ଥା ଥିସି, କେତେ କୀଟାଣୁ ଜୀବାଣୁ ଥିସି ଜାନିଛନ୍ ତ, ମତେ ଆଏଜକାଲ୍ ବେଶୀ ଅସ୍କଟ୍ ଲାଗ୍ସି। ଆଘର୍ ତ ଯାହା ହେଲେ ବି ଟିକେ କମ୍ ଅସ୍କଟ୍ ଲାଗୁଥିଲା, ଲେକିନ୍ ଏବେ ଖୁବ୍ ଅସ୍କଟ୍ ଲାଗ୍ସି। ପିନ୍ଧଲା ଡ୍ରେସ୍କେ ଡବଲ୍ ନାଇଁ ପିନ୍ଧେ, ସରଫ୍ ନାଇଁ କରବାର୍ ତକ୍, ଅଁଖଲେ କରି ବି କେବେ ନାଇଁ ପିନ୍ଧେ। ସରଫ ନାଇଁ କରବା ତ କେବେ ବି ନାଇଁ ପିନ୍ଧେ। ଛନେ ପିନ୍ଧିଥାଏଁ, ରଜେ ପିନ୍ଧିଥାଏଁ, ଯେତେବେଲେ ବି ପିନ୍ଧିଥାଏଁ। ତ ଇନ ଆଲୁ ଭଜାକେ ବସେଇଦେଲି ଗୁଟେ ସାଇଡ୍, ଆର୍ ଗୁଟେ ସାଇଡ୍‌କେ ଇ ମୁନଗା ଶାଗ୍। ମତେ ତ ବହୁତ୍ ପସନ୍ଦ ମୁନଗା ଶାଗ୍। ଆର୍ ଆପଣମାନଙ୍କୁ ପସନ୍ଦ କେଁ, କମେଣ୍ଟ କରବେ। ମୋର୍ ବହୁତ୍ ପସନ୍ଦ, ଆପଣମାନଙ୍କୁ କହି ସାରଲି ନା, ଯେତେ ଦେବ୍ ବି ନାଇଁ ଜାନନ୍, ସତ୍ କହେବାକେ ହେଲେ। ଦେବ୍ ତ ତମକେ କିଛିଟା ପସନ୍ଦ ନାଇଁ ବଲସନ୍। ଲେକିନ୍ ମତେ ମୋର୍ ଆର୍ ଦେବ୍‌ର ଫେଭରେଟ୍ କଲର୍ ହଉଛେ ଲାଲ୍ ଆର୍ ପିଙ୍କ। ଦେବ୍‌କେ ଜାଣା ହେଇଥାଉ ଲାଲ୍ ଭଲ୍ ଲାଗ୍ସି, ମତେ ଜାଣା ହେଇଥାଉ ପିଙ୍କ ଭଲ୍ ଲାଗ୍ସି। ଆରୁ ପିଙ୍କ କଲର୍, ଲାଲ୍ କଲର୍ ଦୁଇଟା ଯାକ ମତେ ପସନ୍ଦ, ଯେନ୍ତା ଦିଶୁଥିଲେ ବି। ଆରୁ ଖାଇବାର୍ ଭିତରେ ତ ଜାନିଛନ୍ ମଟନ୍, ମିଠା ଭିତରେ ରସଗୁଲ୍ଲା, ଇନ ହେଇଗଲା ନା ଶାଗ୍। ଛାଡ଼ନ୍, ଆରୁ କେବେ ଗୁଟେ ସେ ବିଷୟରେ କଥା ହେମା, ଯେନେ କଥା ହୁଏ ନା। ସୋ ଫ୍ରେଣ୍ଡସ୍, ରାନ୍ଧି ସାରଲି। ଆରୁ ଇନ ଚାଲିଛେ ଆମର୍ ଅଂଶୀ ମାମାର ଭଜନ କୀର୍ତ୍ତନ। ମୁଇଁ ସେଟା ଶୁନି ଶୁନି କରି ମୁଇଁ ଆଲୁକେ ଘାଟୁଛେଁ, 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 ଘାଟୁଛେଁ ନା। ତ ଘରେ ତ ଲାଇଟ୍ ନାଇଁ ନା, ଜଷ୍ଟ ଟିକେ ଲାଇଟ୍ ଆସ୍ଲା ବୋଲି କରି ଜଷ୍ଟ ଟିକେ ଚାର୍ଜ ହେଇପାରଲା ଫୋନ୍‌ଟା ଆମର୍। ସେଟା ବି ବେଶୀ ନି, 10 ମିନିଟ୍ ଖଣ୍ଡେ ରହଲା ଏନ୍ତା ଲାଗ୍ସି ଯେ ମୁଇଁ ଫୋନ୍‌କେ ସୁଇଚ୍ ଅଫ୍ କଲି, ଚାର୍ଜ କରିଦେଲି ବଲ ତ। କାଁ କରବା, ଭିଡ଼ିଓ ବି ତ ନିହାତି ଜରୁରୀ ବନାବାର ଅଛି ନା। ଆପଣମାନେ ମିସ୍ ବି ତ କରସନ୍ ଏତେ ନାଇଁ, ଯଦି ମିସ୍ କରତେ ବେଲେ ମୁଇଁ ଭିଡ଼ିଓ କାଏଁ କରତି କହନ୍? ଆପଣମାନଙ୍କର ଲାଗି ଭିଡ଼ିଓ କରସି ତ ଆପଣମାନେ ପ୍ଲିଜ୍ ପ୍ଲିଜ୍ ଗୁଟେ ଲାଇକ୍ ତ ନିଶ୍ଚୟ କରି କରି ଯିବେ। ଆରୁ କମେଣ୍ଟ ବି ବହୁତ କମ୍ ହେଇଯାଉଛେ, ଲାଇକ୍ ବି ବହୁତ କମ୍ ହେଇଯାଉଛେ। ହଁ, ମୁଇଁ ବୁଝୁଛେଁ, ଭ୍ୟୁ କମ୍ ଗଲେ ତ ସବୁ କିଛି କମ୍ ହେବା ଏକା ହେବା। ତ ସେଟା ଆରୁ ମୋର୍ ତ ଦୁଇଟା ଫୋନ୍ ଅଛେ, ଗୋଟେ ତ ଅଂଶୀ ଚଲେଇଛେ, ଗୋଟେ ତ ମୋର ଭିଡ଼ିଓ ଚାଲିଛେ। ସୋ କେନ୍ ପଲଙ୍ଗ ଆପଣମାନଙ୍କୁ ଭଲ୍ ଲାଗଲା? ଏଇଠି ଲାଇଟ୍ ଆସ୍ଲା ବୁଆ, ମୁଇଁ ଚାର୍ଜ କରସି। ପଛେ କଥା ହେମି, ପଛେ, ବାଦ ମେ, ପଛେ କଥା ହେମି। ପହଲା ଚାର୍ଜ ହେଇ ସାରୁ ଫୋନ୍, ପଛେ ମୁଇଁ କଥା ହଉଛେଁ। ଭୋକ୍ ଲାଗଲା ନା ଅଂଶିକା? ଇ ପେଟୁକେ ଭୋକ୍ ଲାଗଲା ନା? ଇ ପେଟୁକେ, ଇ ପେଟୁକେ ଭୋକ୍ ଲାଗଲା ନା? ଇ ପେଟୁକେ ଭୋକ୍ ଲାଗଲା? ଏ ପେଟ୍ ହେ କି ଭଣା ହେ? ହେଁ? ପେଟ୍ ହେ କି ଭଣା ହେ? କହିଦେ, କହିଦେ, କାଣା ହେ? ଭଣା ହେ। ହେଥିର୍ ଲାଗି ତ ଯେତେ ଭରଲେ ବି ସେତି ଯେତେ ଭର, ଯେତେ ଭର, ଯେତେ ଭର, ଯେତେ ଭର, ଯେତେ ଭର। ଆର୍ ଖାଇମି, ଆର୍ ଖାଇମି, ଆର୍ ଖାଇମି ବୋଲସି ନେ। ଭଣା ହେ, ହେଥିର୍ ଲାଗି ତ। ହଁ, ଭଣା ହେ। ଏବେ ସପୁରୀ ଖାଇଲୁ କାଜେ? ଏବେ ଲିଆ ଖାଇଲୁ, ସପୁରୀ ଖାଇଲୁ। ଏବେ ଭାତୁ ଖାଇବୁ? ହାଁ? ଇବା, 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 ଇବା। କାଣା ଖାଇବୁ, କାଣା ଖାଇବୁ? ଭାତ ଆର୍ କାଣା ଖାଇବୁ? ଆଲୁ ଭଜା। ଆଲୁ ଭଜା ଆର୍ ଭାତ। ଖାଇବୁ? कैसे? ମେହେନ୍ଦି ଲାଗିଛେ କି ହିଟା ଲେ ଯିବା? ଯିବା ହେଟା? ମେହେନ୍ଦି ହିଟା ବାରେ ତାକେ କାଣା ଶକ୍ ଯେ ବୁଆ, ସେ ହିଁ ଜାନବା। ଅଟା, ତୁତା, ତେଲ୍, ଡାଙ୍ଗ, ଚିନି, ଗୁଡ୍। ଅଟା, ତୁତା, ତେଲ୍। ଏ ମା, ରାନୀ ଗୁଡ଼ି ଟିକେ ଗାଇ ଦେଖ। ଜୋର ସେ ଟିକେ ଗାନୁ। ଚାଲ, ଚାଲ, ଖାଇ ଚାଲ, ଖାଇ ଚାଲ, ଖାଇ ଚାଲ। କାଣା ହେଲା, ଦ୍ୱାରକା ସୁଲର ଖାଉଛୁ ଯେ? ହଁ? ମୁଇଁ ରୋଡ ତକ୍ କାଣା ଗଲି ଭିଡିଓଟେ ଅପଲୋଡ କରିମି ବୋଲି, ସେ ଦୁଆରକେ ପଲେଇଛି। ଘରେ ଏତ୍କି ଡର। ଆଁ? ବର୍ଷା ହଇରାଣ କରି ଦେଇ ସାରଲାନ, ଜାନିଛନ୍। ସାୟଦ ଲଘୁଚାପ ଅଛେ ବୋଲଛନ୍, ହେଥିର୍ ଲାଗି। ନୂଆଟା କିନି ଯେ, ନୂଆଟା ହେ, କାଁ କହେବୁ ଗୋ ମା, ନୂଆଟା ହେ, କାଁ କହେବୁ? ପାଏନ୍ ମାରୁଛେ ଯେ, ଘରେ ଶୁଖାବାର୍ ଲାଗି ଜାଗା ନାଇଁ କି ବାହାରେ ଶୁଖାବାର୍ ଲାଗି ଜାଗା ନାଇଁ। କେନ୍ଟା? ହଏ, ହଏ, ଯା ତୁଇ ଭାତୁ ଖାଇ ଯା, କଥା ନାଇଁ ହଖୋ। ପାଏନ୍ ଆସୁଛେ ନା। ଘରେ କେନିକେ ଶୁଖାମୁ? ଘରେ ଲାଇଟ୍ ଥିଲେ ପଙ୍ଖା ତଲେ ଦେଲେ ଶୁଖି ଯାଏସି ବୋଲେ ତ। ଫେର୍ ଗୁଣିଆ ଗୁଡ଼ି ଗୁଡ଼ା ଆସଲା, କେତେ ପତ୍ରେ କଲା କରିଛେ ଦେଖ ନ, ଇଟା ଲଘୁଚାପ ଅଛେ ବୋଲଛନ୍। ଏ ଦେଖ, ଏ ବମୁର ଗଛ କେତେ ସୁନ୍ଦର ଦିଶୁଛେ ନା? ପୁରା କଲା କଲା ହେଇଯାଇଛେ ମେଘ। ଏଛନ୍ ବର୍ଷିବା ନା, ବନେ ଜୋରଦାର ବର୍ଷାଟେ ବର୍ଷିବା। ଇ ସାଇଡ୍ ଲେକିନ୍ ଫିକା କରିଛେ, ମାରବା କି କେନ୍ତା ଯେ। ଲେକିନ୍ ବର୍ଷା ଆସଲେ ଇ ସାଇଡ୍ରୁ ଆସୁଛେ। ଜଲଦି କନା ଘିଚି ନେସି। ଓଲ୍ ଶୁଖା ହେଲା ନା କିନି, ଏବେ ଯଦି ନାଇଁ କାଢ଼ିଦେମି, ଫେର୍ ହେନ, ହେଟା ହେନ ଥିବା ବେଲେ ଫେର୍ ଭିଜି ଯିବା। ତ ଏବେ ପଛେ କାଢ଼ି ଦେଇଥିସି, ପଛେ ଫେର୍ ଛିଚ୍ ମାରଲା ବେଲେ ଫେର୍ ଘା। ଛିଚ୍ ମାରଲା ବେଲେ ଆର୍ ବି ଶୁଖାମି ପଛେ। ତୋର୍ ବବାକେ ଡାକ୍ ଦେ ଖାଇବା ବୋଲି। ତୋର୍ ବବା ଗଲେ ନା ହେବାର୍ ବୁଲି, ଘରେ ଥିବାର୍ ଲୋକ୍ କେ। ଟୁପୁର ଟୁପୁର ପଡ଼େ ଏ ବରଷା ଛିଟା। ଟୁପୁର ଟୁପୁର ପଡ଼େ ଏ ବରଷା ଛିଟା। ଆଜି ଭାରି ଲାଗୁଛି ମିଠା। ମୋର୍ ପଛେ ସେ ବି ବୁଲୁଛେ ଦେଖ। ଚାଲ ଭାଗୁ ଚାଲ ଘର୍, ବର୍ଷା ଆସଲା ନା, ଭିଜି ଯିମୁ। ନହେଲେ ଆସଲେ ଫେର୍ ପିଟବେ, ଜାନିଛୁ ତ। ଆ, ଇନିକେ ବସବୁ ଆ, ଖାଇବୁ ଆ। ଦେବ ଆସିଲା ପରେ ଖାଇମୁ। ଆଜି ଟିକେ କାମ ଅଛି, ତ ଏବେ ରଖସି ନା, ଭିଡିଓ ନାହେଲେ କମ୍ପ୍ଲିଟ୍ ନାଇଁ ହେଇପାରେ, ଫେର୍ ଦୁଇଟା ବନାବାକେ ପଡ଼ବା। ଦେଖୁ ଦେଖୁ ବର୍ଷା ଆସିଗଲା। ଦେଖ, କହୁ କହୁ ବର୍ଷା, ଦେଖୁ ଦେଖୁ ବର୍ଷା, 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 ଖାଲି ବର୍ଷା। ଆଜିକାଲି ଖାଲି ଓଡ଼ିଶାରେ ଚର୍ଚ୍ଚାରେ ଅଛି ବର୍ଷା।